ପ୍ରିୟ ଝାରସୁଗୁଡ଼ାବାସୀମାନକେ ମୋର୍ ଜୁହାର। ମୁଇଁ ମଧୁସ୍ମିତା ପଟେଲ ଆପଣମାନକେ ସ୍ୱାଗତ କରୁଛେ ଝାରସୁଗୁଡ଼ା ଟିଭିକେ। ତ ଆସୁନ୍ ଶୁନମା ଆଜିର ଖବର। ଆଜ୍ ବି ବଛର ଭଲିଆ ଇ ବଛର ବି ପଶ୍ଚିମାଞ୍ଚଳ ଏକତା ମଞ୍ଚ ତରଫନୁ ବାର୍ଷିକ ପିକନିକ୍ ବନ୍ଧୁ ମିଲନ କାର୍ଯ୍ୟକ୍ରମ ସମ୍ବଲପୁର ଜିଲ୍ଲା ଝାରସୁଗୁଡ଼ା ଜିଲ୍ଲା ମଝିରେ ଥିବାର ରମ୍ପିଲା ବ୍ରିଜ୍ ପାଖେ ସପ୍ନେ ଗାଁର ମଉଲଭଙ୍ଗା ପିକନିକ୍ ସ୍ପଟ୍ରେ ପଶ୍ଚିମାଞ୍ଚଳ ଏକତା ମଞ୍ଚ ଝାରସୁଗୁଡ଼ା ସମ୍ବଲପୁର ସୁନ୍ଦରଗଡ଼ ଜିଲ୍ଲା କମିଟି ତରଫନୁ ବାର୍ଷିକ ପିକନିକ୍ ଅନୁଷ୍ଠିତ ହେଇଥିଲା। ପଶ୍ଚିମାଞ୍ଚଳ ଏକତା ମଞ୍ଚ ସମ୍ବଲପୁରୀ ଦିନ ପାଳନ କରି ଦେଶ ବିଦେଶରେ ସମ୍ବଲପୁରୀର ପ୍ରଚାର ପ୍ରସାର ସାଙ୍ଗେ ଚାହିଦା ବଢ଼ାବାର ଲାଗି ଖବର ପ୍ରକାଶ ଜାରି ରଖିଛି। ଗଲା 2 ବଛର ହେଲା ସମ୍ବଲପୁରୀ ଦିନ ସାଙ୍ଗେ ଜାତୀୟ ସମ୍ବଲପୁରୀ ସମ୍ମେଳନ ଆୟୋଜନ ହେଉଛି। ପହଲା ଜାତୀୟ ସମ୍ବଲପୁରୀ ସମ୍ମେଳନ ସମ୍ବଲପୁରରେ ହେଇଥିଲା। ଦୁସରା ଜାତୀୟ ସମ୍ବଲପୁରୀ ସମ୍ମେଳନ ଗଲା ବଛର ଝାରସୁଗୁଡ଼ା ମଙ୍ଗଳ ବଜାର ଅଡିଟୋରିୟମରେ ହେଇଥିଲା। ଇ ବଛର ସୁନ୍ଦରଗଡ଼ ଜିଲ୍ଲାରେ ହେବାର ବିଷୟକେ ନେଇକରି ଆଏଜ୍ ପିକନିକ୍ ଜାଗାରେ ଗୋଟେ ପ୍ରସ୍ତୁତି ବୈଠକ ଅନୁଷ୍ଠିତ ହେଇଥିଲା। ଇ ବୈଠକଟି ସର୍ବସମ୍ମତି କ୍ରମେ ଆଇବା ଫେବୃଆରୀ 28 ତାରିଖ ସୁନ୍ଦରଗଡ଼ ଜିଲ୍ଲାରେ ତୃତୀୟ ଜାତୀୟ ସମ୍ବଲପୁରୀ ସମ୍ମିଳନ ଅନୁଷ୍ଠିତ ହେବା ବୋଲି ନିଷ୍ପତ୍ତି ନିଆଯାଇଛି। ଇ କାର୍ଯ୍ୟକ୍ରମରେ ସମ୍ବଲପୁର ଜିଲ୍ଲା କମିଟିର ଭବାନୀଶ ଭୋଇ, ମାନସ ରଞ୍ଜନ ବକ୍ସି, ସନ୍ତୋଷ ସମ୍ବଲପୁରିଆ, ରାଜେଶ ସମ୍ବଲପୁରିଆ, ପଙ୍କଜିନୀ ମେହେର, କାନ୍ତି ମେହେର, ଦୋରା ବାବୁ, ଦେବାଶିଷ, ଅମିତାଭ, ଝାରସୁଗୁଡ଼ା ଜିଲ୍ଲା କମିଟିର ଅଜିତ ରଥ, ମନୋରଞ୍ଜନ ମହାପାତ୍ର, ଲିଙ୍ଗରାଜ ମହାପାତ୍ର, ବିବେକାନନ୍ଦ ମିଶ୍ର, ରିଣ୍ଟୁ ସୁତାର, ମିତିନ ରାଉତ, ବସନ୍ତ ରୋହିଦାସ, ଆଲୋକ ପାଣିଗ୍ରାହୀ, ମହମ୍ମଦ ନାସିର, ମହମ୍ମଦ କଲିମ, ସୋନୁ ୟାଦବ, ଉମେଶ ବେହେରା, ଅମର, ସୁଜାତା ମିଶ୍ର, କବିତା ପଣ୍ଡା, ମନ୍ଦାକିନୀ ମେହେର ଆଉ ସୁନ୍ଦରଗଡ଼ ଜିଲ୍ଲା କମିଟି ଜିଲ୍ଲା ସଂଯୋଜକ ରୋଶନ ସାହୁ ଆଉ ତାଙ୍କ ଟିମ୍ ସାଙ୍ଗେ ଶତାଧିକ ସଦସ୍ୟ ସଦସ୍ୟା ସାମିଲ ହେଇଥିଲେ। ଧନ୍ୟବାଦ।